ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଇଟା ହଉଛେ ମୋର୍ ପିଠା ଖୁଆ ଭିଡିଓଟା। ବହୁତ ଦିନୁ ୱେଟ୍ କରିଥିଲେ ସମସ୍ତେ କି ଦିଦି, ତମର୍ ପିଠା ଖୁଆ କେବେ ହେବା, କେବେ ହେବା ବୋଲିକରି। ତ ଇଟା ଦେଖୁନ୍, ଆଜକା ହଉଛେ 18 ତାରିଖ। ଆଉ ଇ ଭିଡିଓଟା ମୋର୍ ଲେଟ୍ରେ ଯାଉଛେ, କାଁଜେ ବୋଇଲେ ମୁଇଁ ଆସବାର୍ ଯିବାର୍ ଆଉ ଏନ୍ତା ପ୍ରୋଗ୍ରାମ୍ ଭିତରେ କିନି ବିଲକୁଲ ବି ଏଡିଟିଂ କରି ନାଇଁ ପାରଲି, ତ ସେଥିଲାଗି ମୋରଟା ଲେଟ୍ରେ ଯିବା। ଆଉ ଲୋକନୁ ତ ଆପଣମାନେ ଦେଖି ସାରିଥିବେ ନ ପିଠା ଖୁଆ ଭିଡିଓ। ତ ପ୍ଲିଜ୍ ଭିଡିଓ ଯଦି ମୋର୍ ଭଲ୍ ଲାଗ୍ବା ବୋଇଲେ ଲାଇକ୍ଟା କରିଦେବେ, ଆଉ ମୋର୍ ଚ୍ୟାନେଲ୍ରେ କେହି ବି ନୂଆ ବୋଇଲେ ସବସ୍କ୍ରାଇବ୍ ଆଉ ସେୟାର କରବେ। ଆଉ ଇଟା ମୋର୍ ମାଇଁ ମାନେ ଆନ୍ ଦେଖୁନ୍। ଆଉ ଇ ଭିଡିଓଟା କିନି ମୁଇଁ ଆଖରି ଭିଡିଓଟା ଦେଇ ଦଉଛେଁ, ବାକି ଇତାର୍ ଆଘର୍ ଯୁଡ଼େ ଭିଡିଓ ମୋର୍ନ ଇହାଦେ ପେଣ୍ଡିଂ ଅଛେ, ଯେନ୍ଟା କି ମୁଇଁ ତାର୍ ପରେ ଦେମି। ଇ ଭିଡିଓଟା ବହୁତ ଲେଟ୍ ହେଇଯିବା କହେଲି, ଆଉ ହେଥିଲାଗି କିନି ମୁଇଁ ଆଘନୁ ଇଟାକେ ଦେଇ ଦଉଛେଁ। ଇତାର୍ ପରେ ପଛର୍ ଯୁଡ଼େ ଭିଡିଓ ଅଛେ, ଯେନ୍ଟା କି ମୁଇଁ ପଛେ ଦେମି। ତ ଇହାଦେ ଜଷ୍ଟ ମୁଇଁ ଗାଧି ବୁଡ଼ି ସାରିକରି ରେଡ଼ି ହେଇଯାଇଥିଲି। ମୋର୍ ବାପା ଇଟା ଚୁଇଲ୍ କାଁ କାଣା ଜାଲଲେନ ରାନ୍ଧବାର୍ ଲାଗି। ଆଉ ରନ୍ଧାବଢ଼ାର ଯେତ୍କି ବି ତୁନ୍ ଶାଗ୍ କାଟବାର୍ ଥିଲା, ସେଟା ଆଉ ଗୁଟେ ଭିଡିଓରେ ଆପଣମାନେ ଦେଖବେ। ସେଦିନ ଆମେ ସବୁ କାଟିକିରି ରାତିର୍ 3 କାଞ୍ଜେ 2-2:30 ବଜେ ଉଠିଥିଲୁ ସମସ୍ତେ। ଆଉ ସବେ କଟା ଛୁପା କରିକିରି ସବୁ ରେଡ଼ି କରାହେଇଛେ। ଆଉ କିଏ କିଏ ଆସିଛନ୍, କାଣା ଆସିଛନ୍, ସେଟା ହାକି ଆପଣମାନେ ଦେଖବାର୍ କେ ପାଇବେ। ଆଉ ଇଣ୍ଟ୍ରୋଡ୍ୟୁସ୍ କରାବାରଟା ମୁଇଁ ଗୁଟେ, ଆମର୍ ଯେନ୍ତା କି ମୋର୍ ମାମୁଁ ଘରର୍ ଲୋକମାନେ ଆଇଛନ୍, ବହୁତ ଲୋକକୁ, ସେଟା ମୁଇଁ ଆପଣମାନଙ୍କୁ ଅଲଗା ଭିଡିଓରେ ଗୁଟେ ଦେଖାମି ନ। ଆଉ ଇନ ଇଟା ମୋର୍ ମାମୁଁ ଆଉ ସମସ୍ତେ ମିଶିକରି ଏକା ରାନ୍ଧୁଛନ୍। ଇଟା ମୋର୍ ଅଜା ବୁଢ଼ା ଦେଖୁନ୍, ମୋର୍ ମା'ର ବାପା। ତ ଇନ ସେ ତାକୁ ମୁଇଁ କହୁଥିଲି କାଁ କାଣା ଟିକେ କହିଦିଅ ବୋଲି। ତାରପରେ ଇଟା ଦେଖୁନ୍, ମୋର୍ ମାଇଁ ମାନେ ଗାଧି ପଲି ଆଇଲେ। ମାଇଁ ମାନେ ବୋଇଲେ ପ୍ରାୟ ସମସ୍ତେ ଗାଧିକିରି ଆସିଥିଲେ ନ। ତ ଇଟା ନାସ୍ତାରେ ପୁଡ଼ିଆ ତରକାରୀ କରାହେଇଥିଲା। ଆଉ ଇନ ଆଉ ଗୁଟେ କଥା ବି କହବାର୍ କେ ମୁଇଁ ଚାହେଁବି। ସମସ୍ତେ କହୁଥିଲେ କି ଦିଦି, ତମର୍ ଶ୍ୱଶୁର ଘରର୍ ଲୋକ୍ କେହି ନା ଆସି କେଁ ବୋଲିକରି। ତ କାଣା ହେଇଛେ ନା, ସମସ୍ତଙ୍କୁ ତ ହେନ୍ତା ଡକା ହେଇଥିଲା। ମୁଇଁ ଫୋନ୍ କରିଥିଲି ନାନୀ ଘରକୁ ବି କି ଆସ୍ବ ବୋଲିକରି, ବାକି ନାନୀ ତାକର୍ ମା ଘର୍ ଯାଇଛନ୍ ଆଉ ଦାଦାର ଦେହେ ଭଲ୍ ନାଇଁନ ବୋଲିକରି କହୁଥିଲେ। ତ ସେଥିର୍ଲାଗି ସେମାନେ ନାଇଁ ଆସିପାରଲେ। ଆମର୍ ଡେଢ଼ଶାଶ୍ ମାନେ କହେଲେ ଯେ ତୁଇ ତୋର୍ ମା ଘରୁ ପିଠା ଖାଇକରି ଆ, ତାର୍ପରେ ଆମେ ଆସ୍ମୁ ତତେ ପିଠା ଖୁଏଇ ବୋଲିକରି। ତ ସେଥିର୍ଲାଗି ସେମାନେ ବି ଆସି ନାଇଁ ପାରଲେ। ଆଉ ମହାରାଜ ଆମର୍, ତାହାକୁ ବି ମୁଇଁ କହିଥିଲି ଆସ୍ବ କହିକିରି ଅନୁ ଘରର୍ ସାଙ୍ଗେ, ବାକି ସେ କହେଲେ କି ଆଉ ଘରେ କାମ୍ ଚାଲିଛେ, ମୁଇଁ ଯଦି ପଲାମି ବେଲେ, ସବୁ କିଛି ଆନବାର୍ ନେବାର୍ଟା କିଏ କରବା ବୋଲିକରି। ତ ସେଥିର୍ଲାଗି ସେ ନାଇଁ ଆସ୍ଲେ। ତ ମୁଇଁ ତ ସମକୁ କହିଥିଲି, ବାକି ପ୍ରାୟ ଲୋକ୍ ନାଇଁ ଆସ୍ଲେ। ତ ସେଥିର୍ଲାଗି ବହୁତ୍ ଲୋକ୍ ମତେ କହୁଥିଲେ, ଦିଦି, ତମର୍ ଶ୍ୱଶୁର୍ ଘରର୍ ଲୋକ୍ କାଁଜେ ନାଇଁ ଆଇଲେ ବୋଲି। ତ ହେଇଟା କାରଣ ଏ, ଆଉ କିଛି ବି ନୁହେଁ। ଆଉ ସଭେ କହୁଥିଲେ କି ତମେ ସମକୁ ଡାକ୍ଲ, ତୁମର୍ ଶ୍ୱଶୁର୍ ଘରକୁ କେନ୍ତା ନାଇଁ ଡାକ୍ଲ ବୋଲି। ମୁଇଁ କାହାକେ ବି ନାଇଁ ଡାକି। ମୁଇଁ ନା ହି ଅନୁକେ ଡାକ୍ଲି, ନା ହି ମୋନାଲିସା ଦିଦିକେ ଡାକ୍ଲି, ନା ହି କୁନମୁନ୍ ଦିଦିକେ, କାହାକେ କାହାକେ ନାଇଁ ଡାକି। ଯେତ୍କି ଲୋକ୍ ବି ଆସିଥିଲେ ନା, ନିଜର୍ ମନେ ଆସିଥିଲେ। ପିଠା ଖୁଆତି କାହାକେ ଡକା ନାଇଁ ଲାଗେ, ତାଙ୍କର୍ ଇଚ୍ଛା ଥିଲେ ସେମାନେ ନିଜେ ଆଏସନ୍। ବାକି ସେମାନେ ନିଜେ ମତେ ଫୋନ୍ କରିଥିଲେ କି ତୁମର୍ ପିଠା ଖୁଆ କେଭେ ବୋଲି। ମୁଇଁ ବସ୍ ତାରିଖଟା କହିଦେଇଛେଁ, ହେତ୍କି ଏ। ନାଇଁ ତ କିନି ମୁଇଁ କାହାକେ ନାଇଁ ଡାକି କି ମତେ ପିଠା ଖୁଆଇ ଆସ ବୋଲିକରି। ନିଜର୍ ଯାହାର୍ ମନ୍ ଲାଗ୍ବା ସେ ଆସ୍ବା କହିକିରି ମୁଇଁ କହିଥିଲି। ଆଉ ଖାଲି ତାରିଖଟା ଯିଏ ବି ମତେ ପଚରାଲେ, ମୁଇଁ ତାରିଖଟା ଖାଲି କହିଦେଇଥିଲି କି ଇ ତାରିଖରେ ଆଏ ବୋଲିକରି। ତ ହେଇଟା କେହି ବି କିନି ଅଲଗା ହେନ୍ତା କମେଣ୍ଟ, ମାନେ କାଣା କହେବି, ଖରାପ୍ ଲାଗ୍ସି ଗୁଟେ ଗୁଟେ କମେଣ୍ଟ ପଢ଼ଲେ। ତ ଦେଖୁନ୍, ଇନ କିନି ଯେତ୍କି ବି ଦିଦିମାନେ ଥିଲେ ସମସ୍ତେ ପଲେଇ ଆସିଥିଲେ ନ। ତ ଇନ ଫଟୋ ଫୁଟା କାଁ କାଣା ହଉଥିଲୁ। ଆଉ ଦେଖବେ ଆପଣମାନେ, ଭିଡିଓ ମାନେ ତ ହେନ୍ତେ ବି ପ୍ରାୟ ସମସ୍ତଙ୍କରଟା ଦେଖୁଥିବେ, ତ ଜାନିପାରବେ କିଏ ଆନ୍ କିଏ ନେଇଟା, ସବକିରର୍ ନାଁ ଆଉ କେତେ ଧର୍ମି ମୁଇଁ। ଆଉ ଜାନିଛନ୍ ତ, ସମକୁ ତ ଦେଖୁଛନ୍, ମୋର୍ ଭିଡିଓ ମାନେ ଛାଡ଼ିଛନ୍ ବେଲେ ବି ଆପଣମାନେ ଜାନି ପକେଇଥିବେ ନ। ଆଉ ଇଟା ଅନୁ ଘରେ ଟିକେ ଲେଟ୍ରେ ପହଞ୍ଚିଲେ, କାଁଜେ ବେଲେ ବରଗଡ଼ରୁ ଟିକେ ବେଶୀ ଦୂର୍ ପଡ଼୍ସି, ଯେନ୍ତାକି 4.5-5 ଘଣ୍ଟା ହେନ୍ତା ଲାଗିଗଲା। ଆଉ ବାଟ୍ ଘାଟ୍ ନାଇଁ ଦେଖିଥିବ, ପହେଲା କରି ଯିବ ବେଲେ ଟିକେ ଖୁଜି ଖୁଜା ପଚରେ ଉଚରେ କରି ଯିବାର୍କେ ପଡ଼୍ସି। ତ ସେଥିଲାଗି ଆଉ ମହାରାଜ କିନି ଆମର୍ ପୁରା ଆଖରି ତକ୍ ଆସ୍ମି ଆସ୍ମି କହୁଥିଲେ, ବାକି ନା ଆଖରି ଦିନେ ହିଁ ସେ କହେଲେ କି ମୁଇଁ ଆସି ନାଇଁ ପାରେ, ତୁମେ, କାଁ କହେସନ୍ ଯେ ଇଟା ଅନୁ ଘରର୍ ସାଙ୍ଗେ ଯିବାର୍ ଥିଲା ତାକର୍, ଲେକିନ୍ ସେ କିନି ନାଇଁ ଆସି ପାରଲେ। ଆଉ କାଣା ହେସି ନା, ମୋର୍ ମା ଘରେ ମୁଇଁ ଯେତେବେଲେ ମା କହେଲା କି ଇନ ପିଠା ଖୁଆ କରିନେମା ନିନି, ଆମେ ଆଉ ଫେର୍ କେତେ ଯିମୁ କହିକିରି, ତ ମୁଇଁ ହେତ୍କି ବେଲେ ସମକୁ ଫୋନ୍ କରିଥିଲି, ମାନେ ମୋର୍ ଶାଶ୍‌କେ ବି ପଚରେଇଥିଲି ଫୋନ୍ କରିକିରି, ମୋର୍ ଡେଢ଼ ଶାଶ୍‌କେ ବି ପଚରେଇଥିଲି କି ଏନ୍ତା ଏନ୍ତା କହୁଛନ୍ ଆଉ କେନ୍ତା କର୍ମି ବୋଲିକରି। ତ ସେମାନେ କହିଥିଲେ କି ଠିକ୍ ତ କହୁଛନ୍, ହେନୁ ଫେର୍ କେତେ ଆଉ 10 ଥର ଆଉଥିବେ ଇନ୍କେ, ଫେର୍ ଗାଡ଼ି ଯୁଡ଼େ କରିକିରି, ପଏସା ପତର୍ ଖର୍ଚ୍ଚା କରିକିରି, ଆଉ ହେନ ତୁଇ ଖାଇ ପକା, ଆଉ ବାକି ଆମେ ଇନ ଯେତ୍କି ଲୋକ୍ ଅଛୁଁ ଫେର୍ ଥରେ କର୍ମୁନ ବୋଲିକରି। ହେନ୍ତା ତ ପ୍ରୋଗ୍ରାମ୍ କରା ନାଇଁ ହୁଏ, ବାକି ପିଠା ଖୁଆଟା ଯେନ୍ଟା ନର୍ମାଲି ହେସି ହେନ୍ତା ଇନେ ମୋର୍ ଡେଢ଼ ଶାଶ୍ ମାନେ ଆଉ ଥରେ ଆସ୍ଲେ କରବେ। ତ ତ ସେଥିର୍ଲାଗି ବୋଲିକରି ତ ବାସ୍ ଇନ କିନି ଦେଖୁନ୍, ସବୁ ପିଠାପନା ସବୁ ବହରାଲା ହଉଛେ। ଆମକୁ ଇଟା 2, ହଁ, 2 ନାଇଁ ହେଲେ ବି 1:30, 2 ହେନ୍ତା ହେଇଯାଇଥିବା ହେବାରଟା। ତ ଏତ୍କି ବେଲେ ହିଁ ଷ୍ଟାର୍ଟ ହେଲା ଇଟା, ମାନେ ସବୁ ପିଠାପନା କେଲା ଯାହା ବି ଥିଲା। ଇନ ମୋନାଲିସା ଦିଦି ବି ପଲେଇ ଆସିଥିଲେ, ସେ ବି ଟିକେ ଲେଟ୍ରେ ଆସିଥିଲେ। ଆଉ ସେ ଆସିଲେ ଆଉ ତାକର୍ ପିଠାପନା ଯେନ୍ଟା ବି ଥିଲା ସେଟା ବହରାଲେ। ଆଉ ତାର୍ପରେ ହେନ୍ତା ସବୁଟା ଯୁଗାଡ଼ ଯୁଗଡ଼ି କରିକିରି ତାର୍ପରେ ମାନେ କାଣା କହେମି ଆଉ, ହେନ୍ତା ତ ବେବି ସାୱାର୍ ବେଲେ କାଣା ଆଏଜକାଲ୍ ଦେଖି ଦୁଖା କରି କରା ହଉଛି, ନାଇଁ ତ ପିଠା ଖୁଆ ବେଲେ ନର୍ମାଲି ପିଠା ଖୁଆ ଆସ୍ଲେ ତ ପିଠା ଦୁଇ ଚାରିଟା ଖୁଏଇ ନେଲେ ତ ପଲାଲେ, ହେନ୍ତା ହଉଥିଲା। ବାକି ଇହାଦେ ଯେନ୍ତା କି ସବୁ ଜିନିଷ୍ଟା ଦେଖି ଦେଖିକିରି ଲୋକ୍ ଜାନୁଛନ୍, ତ ହେନ୍ତା ଆମେ ବି ଦେଖିଛୁଁ ୟୁଟ୍ୟୁବ୍ ମାନକେ ସଭେ ଏନ୍ତା ବେବି ସାୱାର୍ର ଭିଡ଼ିଓ ମାନେ ଅପଲୋଡ଼ କରୁଛନ୍। ତ ମୁଇଁ ଭାବଲି ଟିକେ ବାଗିର୍ ହେନ୍ତା କରିଦଉଁ ବୋଲିକରି, ଆଉ ହେଥିଲାଗି ହିଁ କରାହେଲା। ନାଇଁ ତ ନର୍ମାଲି ପିଠା ଖୁଆ ତ ଆସିକିରି ଘରର୍ ବଡ଼୍ ଲୋକ୍ ମାନେ ଆସିକିରି ପୂଜା ପାଠ୍ କରିକିରି ପିଠା ଟିକେ ଖୁଏଇକିରି ପଲେଇ ଯାଏସନ୍। ତ ହେନ୍ତା ତ ଇଟା ଟିକେ ଭିଡ଼ିଓ ଯେହେତୁ ଆମେ କରୁଛୁଁ ବେଲେ ଟିକେ ସେ ହିସାବରେ ଟିକେ କରବାର୍କେ ଚେଷ୍ଟା କରିଛୁଁ। ବାକି ଲୋକ୍ ତ ଆଉ କେତେ ବି କେତେ କାଁ କାଣା କରିକିରି କରସନ୍। ବାକି ଲୋକର୍ ଯେତ୍କି ଶକ୍ତି ହେଲା ହେତ୍କି କରାହେଲା। ତ ଇଟା ଅନୁ ଦେଖୁନ୍ ବହରଉଛନ୍ ତାକର୍ ପିଠାପନା। ହେନ୍ତା ସମସ୍ତେ ଯିଏ ବି ଯିଏ ଯେନ୍ ଯେନ୍ଟା ଆନିଥିଲେ ସବୁ ବହରା ବହରି କଲେ। ମୋର୍ ମା ସବୁ ବହରେ ବୁହୁରା କରି ଗୁଟେ ପରାତ୍ ଥି ମଡ଼େଇଛେ। ଆଉ ତାର୍ ପରେ ଟିକେ ବାଗିର୍ ମାନେ କି ଯେନ୍ଟା ବି ପିଠା ଖୁଆ ହେବା, ତାର୍ ପରେ ଖାନା ପିନା ହେବା, ଆଉ ତାର୍ ପରେ ଯିଏ ଯାହାର ଭାବେ ନିଜର୍ ଘର୍ ଦୁଆର୍ ଯିବେ। ତ ସେ ସବୁ ମୁଇଁ ଆପଣମାନଙ୍କୁ ଦେଖାମି। ଆଉ କାଣା କହେମି, ତ ହେଟା ମାନେ ଗୁଟେ ଗୁଟେ ଏନ୍ତା କମେଣ୍ଟ ଥିସି ନା, କମେଣ୍ଟ ଗୁଟେ ଗୁଟେ ପଢ଼ଲେ ନା ବହୁତ ଖରାପ ଲାଗ୍ସି ମନ୍କେ। ତ ପ୍ଲିଜ୍ ଆପଣମାନେ ହେନ୍ତା କମେଣ୍ଟ ମାନେ ନାଇଁ କରୁନ୍। ଆଉ ଭଲ୍ ନାଇଁ ଲାଗେ ଏନ୍ତା ଟାଇମ୍ରେ ଟିକେ ମାନେ ଅଲଗା ମାନେ ମାଇଣ୍ଡ ହେଇଯାଏସି, ଖରାପ ଲାଗ୍ସି। ତ ହେଥିଲାଗି ଏନ୍ତା ଟାଇମ୍ରେ ନା ଭିଡ଼ିଓ ମୁଇଁ ହେଥିଲାଗି ଆଗେ ନାଇଁ ଛାଣେ ବାଗିର୍ ଲାଗ୍ସି ଯେ ଫେର୍ ଭାବସିଁ କି କେତେ ଲୋକ୍ କେତେଟା କି ଥିସନ୍, ହେ କିନି, କିଏ କେନ୍ତା ଗୁଟେ ଅଧିକାନ ଆମକୁ ଏନ୍ତା କଥା କହୁଛନ୍, ମାନେ ଖରାପ ଜିନିଷ୍ କହୁଛନ୍। ବାକି ପ୍ରାୟ ଲୋକ୍ ଭଲ୍ ପାଏସନ୍ ଆଉ ସମସ୍ତେ ଦେଖବାର୍କେ ଚାହେସନ୍ କି ମୋର୍ ଲାଇଫ୍ରେ କାଣା ହଉଛେ ଇଟା, ତ ସେଥିଲାଗି ମୁଇଁ କିନି ଛାଡ଼ି ଦେସି, ନାଇଁ ହେଲେ ମତେ ବିଲକୁଲ୍ ବି ଇହାଦେ କିନି ମନ୍ ନାଇଁ ଲାଗବାର୍ କି ମାନେ ଭିଡ଼ିଓ କରତି ଆଉ ଏଡ଼ିଟିଂ କରି ପାରତି କହିକିରି। ଆପଣମାନେ ତ ଦେଖୁଛନ୍, ଦେହମାନେ ବି ଭଲ୍ ନାଇଁ ରହେବାର୍। ଆଉ ମୋର୍ ମା ଘରେ ପିଠା ଖୁଆ ନାଇଁ ବି ହେଇଥିତା, ଆଉ ମତେ ଭଲ୍ ନାଇଁ ଲାଗଲା, ମୁଇଁ ଗଲି ହେନକେ। ଆଉ ବି କେତେଟା ହେନ୍ତା ମାନେ କାରଣ ଅଛି ଯେନ୍ଟା କି ମୁଇଁ ୟୁଟ୍ୟୁବ୍ରେ କହି ନାଇଁ ପାରେ, ତ ସେଥିଲାଗି ବୋଲିକିରି କିନି ମୋର୍ ସେନ ଗଲି। ଆଉ ସେନୁ ଆଏଲା ପରେ ମୋର୍ 8 ମନ୍ଥ ଷ୍ଟାର୍ଟ ହେଇଯିବା, ତ ତାର୍ ପରେ ତ ଆଉ ପିଠା ଖୁଏଇ ନାଇଁ ହୁଏ। ବାକି ଲୋକ୍ ଖୁଏଇ ପାରବେ, ବାକି ମା ଘରର୍ ଲୋକ୍ 7 ମାସେ ହିଁ ଖୁଆସନ୍। ତ ସେଥିଲାଗି ବୋଲିକିରି ମା ଘରର୍ ଲୋକ୍ ଖୁଏଇ ଦେଲେ, ଆଉ ବାକି ଲୋକ୍ ଯେତେବେଲେ 8 ମାସେ 9 ମାସେ ଖୁଆଲେ ବି ହେସି। ତ ଇନକେ ମୁଇଁ ଯଦି ପଲେଇ ଆସିଥିତି ଆଉ ପଛେ ମା ଆଉ ଯାଇଥିତେ କିନି ବେଲେ 8 ମାସ୍ ହେଇଯାଇଥିତା। ତ ହେଥିଲାଗି ବୋଲିକିରି ଇ ସବୁ କରାହେଲା। ତ ଦେଖୁନ୍ ଇନ ପୁନପୁନ ଦିଦି ଆଉ କୁନମୁନ ଦିଦି ନାଇଁ ଆସିଥି, ମୁଇଁ ପାସରି ଦଉଛେଁ ହେତ୍କି ବେଲୁ କହେବାର୍ ଲାଗି। ପୁନପୁନ ଦିଦି କିନି ଏକଲା ଆସିଥିଲେ, ଏକଲା ମାନେ କୁନମୁନ ଦିଦି ଖାଲି ନାଇଁ ଆସି, ବାକି ପୁନପୁନ ଦିଦି, ଦାଦା ଆଉ ସେ କାଣା ଗା ରିତ୍ ଆଉ କାଣା ଯେ ସରସ୍ୱତୀ ଯେନ୍ ତାକର୍ ଘରେ ଆପଣମାନେ ଦେଖିଥିବେ, ସେମାନେ ସମସ୍ତେ ଆସିଥିଲେ। ବାକି କୁନମୁନ ଦିଦିର ଖାଲି ଗୁଟେ କମି ଥିଲା, ଯିଏକି ନାଇଁ ଆସିଥି। ତ ଇନ ଦିଦି ଟିକେ ମତେ ମେକଅପ୍ କରିଦଉଥିଲେ। ମୁଇଁ କିଛି ବି ହେନ୍ତା ମେକଅପ୍ ଫେକଅପ୍ କିଛି ବି ନାଇଁ ହେଇଥି। ତ ଦିଦି କହେଲେ କି ତୁଇ କେନ୍ତା ଏନ୍ତା ଅଛୁ, ତୋର୍ କାମ୍, ତୋର୍ ପ୍ରୋଗ୍ରାମ୍ ହେ ଓ ବୋଲିକିରି। ତ ତାପରେ ଏଇଟା ମତେ ଟିକେ ରେଡ଼ି କରିଦଉଥିଲେ। ଆଉ ମତେ ହେ ସବୁ ଟିକେ ହଦରା ଲାଗ୍ସି। ମୁଇଁ ଭିଡ଼ିଓ କରବାର୍ ଲାଗି ମେକଅପ୍ ସେକଅପ୍ ହେସିଁ କେତେବେଲେ କେନ୍ତା, ବାକି ସୋଚ୍ ଦିନେ କିନି ମତେ ବହୁତ୍ ଟେ ବିରକ୍ତ ଲାଗ୍ସି ଇ ସବୁ ଜିନିଷ୍। ତ ଦିଦି ହେଟା ମତେ ଟିକେ ଗାଏଲ୍ ଦେଲେ ଆଉ ତାପରେ ମେକଅପ୍ କରିଦଉଥିଲେ ଏଇଟା। ଦେଖୁନ୍, ଆଉ ମେକଅପ୍ କରି ସାରିଲା ପରେ ମୋର୍ ମା ଆଉ ବି ସମସ୍ତେ ଇନ ବସିଥିଲେ, ମାଇଁ, ମା ସମସ୍ତେ। ତାରପରେ ଇଟା ମୁଇଁ ବାହାରଲି। ଆଉ ଇନ ଫେର୍ ବହୁତ୍ ଲୋକ୍ କହେବେ କି ଦିଦି ତଲେ ବସିଥିତ, ଏନ୍ତା ସେନ୍ତା ବୋଲି। ବାକି କହେମି କେଁ, ମୁଇଁ ତଲେ ବିଲକୁଲ୍ ବି ବସି ନାଇଁ ପାରବାର୍, ବସଲେ ଉଠି ନାଇଁ ପାରବାର୍। ତ ସେଥିର୍ଲାଗି କିନି ଇନ ଚେୟାର୍ ଦିଆ ହେଲା, ଚେୟାର୍ ଆଉ ଟେବୁଲ୍ କରାହେଲା, ଆଉ ତାରପରେ ଯାଇକିରି ମୁଇଁ ବସଲି। ଆଉ ଇନ ସମସ୍ତେ ବସିଛନ୍। ଆମର୍ ପରାନ ବି କି ମୋର୍ ମା କହିଥିଲା କେତେ ଘରକୁ, ବାକି ପ୍ରାୟ ଲୋକ୍ ନାଇଁ ଆସିଥି। ଖାଁସିଟା ଦେଖୁଛନ୍ କେଁ? ତ ଇଠି ଇ ସବୁ ପ୍ରୋବ୍ଲେମ୍ ଲାଗି ନା ମୁଇଁ ସବୁ ଡେଲି ଡେଲି ମାନେ ଭିଡ଼ିଓ କରି ନାଇଁ ପାରବାର୍। ଭିଡ଼ିଓ କାଣା କଲେ ବି ଏଡ଼ିଟିଂ କରି ନାଇଁ ପାରବାର୍। ଯେତେବେଲେ ବି ଭଏସ୍ ଓଭର୍ ଦେବ ଖାଁସି ଉଠାସି, ତ ହେଥିର୍ଲାଗି ଟିକେ ମତେ ଭଲ୍ ନାଇଁ ଲାଗବାର୍ ଇଥର ଭିଡ଼ିଓ ମାନେ ଇଏ କରବାର୍ ଲାଗି। ତ ଦେଖୁନ୍ ଇଟା, ଆଉ ବେବି ସାୱାରର ସବୁ ଜିନିଷ୍ ମୁଇଁ ମଙ୍ଗେଇଥିଲି ସଜାବାର୍ ଲାଗି। ବାକି ନା ବେବି ସାୱାର ଯେନ୍ ଲେଖା ନାଇଁ ହେଇଥିସି କେଁ, ବୟ ଗାର୍ଲ ଯେନ୍ ଥିସି, ହେ ସବୁରେ କିନି ଯେନ୍ ପବନ ଥିସି, ମାନେ ଯେନ୍ ଆମେ ଫୁକସୁଁ, ସେଟା ସବୁ ଫୁସ୍କି ଯାଉଥିଲା, ବିଲକୁଲ ବି ବେଲୁନ୍ ନାଇଁ ହଉଥି, ବେଲୁନ୍ ବାଗି ମାନେ ବଡ଼ ବଡ଼ ନାଇଁ ହଉଥି। ଆଉ ଗୁଟେ ଗୁଟେ ଅକ୍ଷର ମାନେ କିନି ସବୁ ଡ୍ୟାମେଜ୍ ଥିଲା, ତ ସେଥିଲାଗି ବି ବିଲକୁଲ କେନ୍ସିଟା ବି ନାଇଁ ଦେଇ, ନାଇଁ ତ ବେବି ସାୱାରର ପୁରା ଯେନ୍ ଲେଟର୍ ଥିସି ସବୁ ଅନା ହେଇଥିଲା। ତ ସେଟା ଦୁଇ ଚାରିଟା ଅକ୍ଷର ଯେନ୍ତା କି ଡ୍ୟାମେଜ୍ ଥିଲା କହେଲି ମୁଇଁ, ସେ ଡ୍ୟାମେଜ୍ ଲାଗି ବୋଲିକିରି କିଛି ବି ଲଗା ନାହିଁ, ଖାଲି ବେଲୁନ୍ ଆଉ ଏନ୍ତାଟା ଦିଆହେଲା। ତାର୍ ପରେ ଗୁଟେ ଗୁଟେ କରି ସମସ୍ତେ ମତେ ପିଠା ଖୁଆଲେ। ଆଉ ଇ ଟାଇମ୍ଟା ବହୁତ ଇମୋସନାଲ୍ ଥିଲା ମୋର୍ ଲାଗି। ମୁଇଁ ହସୁଥିଲି, ଆପଣମାନଙ୍କୁ ଭିଡ଼ିଓରେ ଦେଖିବା ବହୁତଟେ ହସୁଥିଲି। କାଁଜେ ହସୁଥିଲି କହେମି? ଇଥିର୍ଲାଗି ହସୁଥିଲି ଯେ କିନି ସେ ଜିନିଷ୍କେ ମୁଇଁ ଲୁକେଇ ପାରମି କହିକିରି। ମାନେ ଯେତେବେଲେ ମତେ ପିଠା, ମାନେ ମୋର୍ ମା ଆସ୍ଲା, ନଡ଼ିଆଟେ ମୋର୍ କାନିଥି ଯେତେବେଲେ ଧରାଲା କିନି, ମତେ ବହୁତଟେ ଇମୋସନାଲ୍ ଲାଗିଥିଲା ନ। ମୁଇଁ ସେନ ଏନ୍ତା କାନ୍ଦୁଥିତି ବାଗି ଲାଗୁଥାଏ ଯେ କିନି, ମାନେ ଏତେ ହସ୍ଲି ଯେ କିନି ସେ ଜିନିଷ୍କେ ଲୁକେଇ ଦେଲି, ମାନେ କି ହେନ୍ତା ଲାଗୁଥିଲା। ମୁଇଁ ଇହାଦେ ଆପଣମାନଙ୍କୁ ଭିଡ଼ିଓରେ କହିଦଉଛେଁ, କାଁଜେ ବେଲେ ସେ ଟାଇମ୍ରେ ତ ମୁଇଁ କାହାରିକେ ଦେଖାବାର୍ କେ ନାଇଁ ଚାହୁଁଥି ସେ ଜିନିଷ୍ଟା, କି ମୁଇଁ, ମୋର୍ ମନ୍ ଦୁଃଖ ଅଛେ କହିକିରି। ମାନେ ଦୁଃଖ ଅଛେ ମାନେ କାଣା, ଖୁସି ଅଛେ, ବାକି ଖୁସିର ଗୁଟେ ଆଁସୁ ନାଇଁ ଥିସି କେଁ, ମାନେ ସେ ଜିନିଷ୍ଟା ଥିଲା। ମାନେ ମୁଇଁ ଖୁସି ହେଇକରି ବି କିନି ମୋର୍ ଆତ୍ମାଟା କାନ୍ଦୁଥିଲା କି ମାନେ ଏତେ ଦିନ୍ ପରେ, ମାନେ କାଣା କହେମି, ଆପଣମାନେ ବୁଝିପାରୁଥିବେ, ଏତେ ଦିନ୍ ପରେ ଇ ଖୁସିଟା ମୋର୍ ଲାଇଫ୍କେ ଆସ୍ଲା, ମୋର୍ ଜୀବନ୍ଥି ଆସ୍ଲା। ଭାବିଥିଲି କି, ମାନେ ସଭେ ଭାବସନ୍ ଟୁକେଲ୍ ମାନେ ଯିଏ ବି ବିହା ହେସି ନା, ମାନେ ଆଏଜ୍ ବିହା ହେଲି ମାନେ ବଛରେ 2 ବଛର୍ ବାଦ୍ ହେଲେ ମୋର୍ ଛୁଆଟେ ହେବା ବୋଲି। ବାକି ବହୁତଟେ ୱେଟ୍ କରବାର୍କେ ପଡ଼ଲା, 11-12 ବରଷ୍ ବେଲେ ବହୁତଟେ ଏ। ଧୈର୍ଯ୍ୟ ଧରବାର୍ଟା ବହୁତ ମୁସ୍କିଲ୍ ଥିଲା। ତ ଆଏଜ୍ ଭଗବାନ୍ ତାଙ୍କର୍ ଆଶୀର୍ବାଦଟେ ଦେଲେ ମତେ, ଆଉ ଆଏଜ୍ ଇ ଜିନିଷ୍ଟା ମୋର୍ ପୁରା ହେଲା। ତ ସେଥିର୍ଲାଗି ଆଉ ମୁଇଁ ଇଟା କହେବାର୍କେ ଚାହେମି ଯେ କିନି ଯେତ୍କି ବି ଲୋକ୍ ମୋର୍ ଲେଖେ ମାନେ ଯାହାର୍ ଛୁଆ ପିଲା ନାଇଁ ହେବାର୍, ଭଗବାନ୍ ସମକର୍ ଗୋଦ୍ ଭରି ଦଉ, ଆଉ ସବକର୍ ଭଗବାନ୍ ଶୁନୁନ୍, ଆଉ ସମକୁ ଯାହା ବି ଭଗବାନ୍ ନି ଭାବୁଥି କିଛି ମତଲବ୍ ନାଇଁନ, ଭଗବାନ୍ ଛୁଆଟେ ଦଉ, ଆଉ ହେଲ୍ଦି ଛୁଆଟେ ଦଉ, ବାସ୍ ହେତ୍କି ଏ। ସମକିରର୍ ଲାଗି ମୁଇଁ ହେଇଟା ପ୍ରାର୍ଥନା କରମି, କାଁଜେ ବେଲେ ସେ ଦୁଃଖଟା ମୁଇଁ ଜାନିଛେଁ କି କେନ୍ତା ଲାଗ୍ସିଟା। କାଁଜେ ଦେଖ, ଯେତ୍କି ବି ବିହା ହେଇଥିବେ ଇ ଲୋକର୍ନୁ ପଛେ ପଛେ, ସେ ସମସ୍ତେ ଯଦି ଛୁଆ ଗୁଟେ ଗୁଟେ ଧରିକରି ଦଶରା ମାସେ, ପ୍ରାୟତଃ ଦଶରା ମାସେ ହିଁ ଯିବ ମା ଘର୍, ତ ଦଶରା ମାସେ ଯେତେବେଲେ ଧରି ଧରି ଆଏସନ୍ ନା, ଆଉ ଇ ଲୋକ୍ ଖାଲି ହାତେ ଯିବ ନା, ବହୁତ୍ ଟି ଖରାପ୍ ଲାଗ୍ସି। ଆଉ ମୁଇଁ କହେଲି ପରେ ମୋର୍ ଶାଶ୍ ଘରେ ପଛେ ହେତ୍କି ଖରାପ୍ ନାଇଁ ଲାଗେ ମତେ, କାଁଜେ ବେଲେ ଆମେ ଇନୁ କାହିଁ ନାଇଁ ବାହାରବାର୍। ବାକି ମୋର୍ ମା ଘରକେ ଗଲେ ନା, ସେ କହୁଥିବା ତୋର୍ କେତେଟା, ସେ କହୁଥିବା ତୋର୍ କେତେଟା, ବେଲେ ସେଟା କହେବାର୍କେ ବହୁତ୍ ଖରାପ୍ ଲାଗ୍ସି କି ମୋର୍ ନାଇଁନ ବୋଲିକରି। ତ ହେଇଟା କାହାକେ କହେବାର୍କେ ନାଇଁ ପଡ଼ୁ, ଭଗବାନ୍ ସମକର୍ ମାନେ ମନସ୍କାମନା ପୂର୍ଣ୍ଣ କରୁନ୍। ଆଉ ସବକର୍ ହେବା ବି, ଭଗବାନ୍ କାହାକେ ଲେଟ୍ରେ ଦେସି, କାହାକେ ଜଲ୍ଦି ଦେସି। ବସ୍ ଟିକେ ଧୈର୍ଯ୍ୟ ଧରବାର୍ ଏ କହୁନ୍, ଲେକିନ୍ କାଁ କରବ, ହେଟା ହିଁ ତ ନାଇଁ ହୁଏ ନା, ଧୈର୍ଯ୍ୟ ଧରି ହିଁ ନାଇଁ ହୁଏ। ମତେ ତ ଘାଏ ଘାଏ ଲାଗେ କି, କି ଜାନେ ଭଗବାନ୍ ଆମକୁ ଆଉ ଦେବା କି ନାଇଁ ଦିଏ ଯେ ଏତେ ଦିନ୍ ହେଲାନ କହିକିରି। ଲେକିନ୍ ନାଇଁ, ଗୁଟେ ଅଛନ୍, ମହାପ୍ରଭୁ ବି ଅଛନ୍, ଯିଏ କି ଆମର୍ ଡାକ୍ ଶୁନସନ୍ ଆଉ ସେ ଦେସନ୍ ଭି। ତ ସେଇଟା କହେମି, ଆଉ କାଣା କହେମି, କିଛି ନାଇଁ। ଆପଣମାନେ କହୁଥିବେ ବଡ଼େ ବଡ଼େ କଥା କହୁଛେ କହିକିରି, ହେନ୍ତା ନୁହେଁ। ଆତ୍ମା ଯେତେବେଲେ ମୋର୍ ମନ୍ ଭିତରେ ଯେନ୍ଟା ଥିସି କିନି, ମୁଇଁ ସେ ଜିନିଷ୍କେ ଆପଣମାନଙ୍କୁ ମାନେ ଶୁନାବାର୍କେ ଚାହେଁସି। ବାକି ସେଟା ହେଇପାରେ ଅଧା ଲୋକକୁ ଅଡ଼୍ ଲାଗୁଥିବା, ଅଧା ଲୋକକୁ ଭଲ୍ ବି ଲାଗୁଥିବା, ସେଟା ଅଲଗା କଥା ହେ। ବାକି ମୁଇଁ ଜନାବାର୍କେ ଚାହେଁସି ସମସ୍ତଙ୍କୁ କି ମୋର୍ ମନ୍ ଥି କାଣା ଅଛି ଏଟା, ଆଉ ମୁଇଁ କାଣା ଭାବୁଥିଲି। ଆଉ ଆପଣମାନେ ବି ଯଦି ମୋର୍ ଲେଖେ ଯେନ୍ତା ଯାହାର ଛୁଆ ପିଲା ନାଇଁ, ସେ ବି ମୋର୍ ଲେଖେ ସେମ୍ ଟୁ ସେମ୍ ସେ ବି ଭାବୁଥିବେ, ମୁଇଁ ଜାନିଛେଁ। ତ ସେଇଟା ତ ହେନ୍ତା ଏ। ଆଉ ଇଟା ବସ୍, ତ ଇଟା 7 ମନ୍ଥ ମୋର୍ ପୁରା ହେବା, ତାର୍ ପରେ 8 ମନ୍ଥ, ତାପରେ 9। ଆଉ ମୁଇଁ ନାଇଁ ଜାନି କେବେ ହେବା, କାଣା ହେବାଟା। ଆଉ ସମସ୍ତେ ପଚରଉଥିଲେ କି ତମର୍ ଡେଟ୍ କେବେ ଏ, ସେଟା ମୁଇଁ ଗୁଟେ ଅଲଗା ଭିଡ଼ିଓରେ ବତାମି, ଇହାଦେ ନାଇଁ ବତାଏନ। 7 ବେଲେ ଆପଣମାନେ ନିଜେ ବି ଟିକେ କାଲକୁଲେଟ୍ କରିକିରି ଜାନିପାରବେ କେବେ ହେବାଟା। ତ ବସ୍ ଇନ ଏସବୁ ହେଲା। ତାର୍ ପରେ କେକ୍ ଗୁଟେ ବି ଦିଦି ଆନିଥିଲେ, ମାନେ ପୁନପୁନ ଦିଦି କେକ୍ ଗୁଟେ ବି ନେଇକରି ଆଇଥିଲେ, ଯେନ୍ଟା କି ଆମେ ପାସରି ଦେଇଥିଲୁ କାଟବାର୍ ଲାଗି। ତ ଯେତେବେଲେ କିନି ମୁଇଁ କହେଲି, କେକ୍ ଥିଲା, ଫ୍ରିଜରେ ରଖା ହେଇଥିଲା, ତ ତାର୍ ପରେ ସୋର୍ କଲୁଁ, ତ ପ୍ରାୟ ଲୋକ୍ ହେନ୍ତା ତ ଉଠିକିରି ପଲେଇଥିଲେ ନ। ତାର୍ ପରେ ଆଖରି ଥି ଆମେ ଯେନ୍ ଛୁଆମାନେ ଅଛନ୍, ପିଚକୋ ଟିଚକୋ ମାନେ, ସେମାନଙ୍କର୍ ସାଙ୍ଗେ ଆମେ କେକ୍ଟା କାଟିକରି ଖୁଆଖୁଇ ହେଲୁଁ। ତ ଏନ୍ତା କରି ହେଲା, ଭଲ୍ ବି ଲାଗଲା। ବାକି ନା ଇ ଟାଇମ୍ରେ ମହାରାଜ ନାଇଁ ଥି, ତ ଟିକେ ଭଲ୍ ନାଇଁ ଲାଗୁଥି ମତେ। ସେ ବି ଥିତେ ହେଲେ ଆଉ ବି ଭଲ୍ ଲାଗିଥିତା। ତ କାଁ କର୍ମା ଆଉ, ହେନ୍ତା ଟାଇମ୍, ମାନେ କାଣା କହେମି, ହେନ୍ତା ସିଚୁଏସନ୍ ହେଲା, ଯେନ୍ଥିର୍ ଲାଗି କି ଇନ କରବାର୍କେ ପଡ଼ଲା। ତ ବସ୍, ତ ଇନ ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଦେଖୁନ୍। ଆଉ ବେଶୀ କାଣା କହେମି, ଆଉ କହେବାର୍ ଲାଗି ବି କିଛି ନାଇଁନ ମୋର୍ ପାଖେ। ତ ଇନ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଦେଖିବେ। ଆଉ ଆଖରିରେ ମୁଇଁ ଦୁଇ ଚାରିଟା ଭିଡ଼ିଓ ଦେମି। ଇ ଭିଡ଼ିଓଟା ଯିବା ଆଘୁ ଆଜକା। ତାର୍ ପରେ ମୁଇଁ ଦୁଇ ତିନିଟା ଭିଡ଼ିଓ ଦେମି, ଯେନ୍ଟା କି ଗଲା, ମାନେ ଇତାର୍ ଆଘର୍ ଭିଡ଼ିଓ ଏ, ଇଟା ଆଘର୍ ଯାଉଛେ, ବାକି ସେଟା ଇତାର୍ନୁ ଆଘର୍ ଭିଡ଼ିଓ ଥିବା। ତ ସେଟା ବି ଆପଣମାନେ, ମୁଇଁ ଜାନିଛେଁ ଆପଣମାନେ ଦେଖିବେ ସେଟାକେ ବି। ତ ଚାଲୁନ୍ ଫେର୍। ତ ଦେଖୁନ୍, ପିଠା ଖୁଆ ସରଲା ପରେ ଇଟା ସବୁ ଅଲଗେ ଅଲଗା ଦେଇଥିଲୁନ ଆମେ ଟେବୁଲ୍ ଟୁବଲା। ତାର୍ ପରେ ଇଟା ପଲେଇ ଆସ୍ଲା କେକ୍। ତ ଇଟା ସମସ୍ତେ ଇଟା ଲାଗି ପଟିକିରି ଭିଡ଼ିଓ କରୁଛନ୍, ଦେଖୁନ୍, ଯେତ୍କି ବି ଅଛନ୍, ଆଉ ଫଟୋ ଭିଡ଼ିଓ ଚାଲିଛେ। ତାର୍ ପରେ ଇନ କେକ୍ ବି କଟା ହେଲା। ଆଉ ଛୁଆମାନଙ୍କର ବହୁତ ରିଝ କେକ୍ କାଟ୍ଲେ, ତ ଯେତ୍କି ବି ଛୁଆ ଥିଲେ ସମସ୍ତଙ୍କୁ ଆଘ ଖୁଆ ହେଲା। ତାର୍ ପରେ ଯାଇକିରି ଆମେ ଭାତ୍ ତୁନ୍ କାଁ କାଣା ଯେନ୍ଟା ବି ଖାଇବାର୍ କଥା ଖାଏଲୁ। ଆଉ ସମସ୍ତେ ଭାବବେ କି ମୁଇଁ ଭିଡ଼ିଓରେ କାଁଜେ ନା କହେଲି କି 18 ତାରିଖ ପିଠା ଖୁଆ କି କାଣା ବୋଲିକରି। କାଁଜେ ନା କହେଲି କହେମି କେଁ, କାଣା ହେସି ନା, ବହୁତ ଲୋକ୍ ଯେତେବେଲେ ଆମର୍ ଆଖେ ପାଖେ ବି ବହୁତ ଲୋକ୍ ଅଛନ୍ ଯେନ୍ ମାନେ କି ମୋର୍ ଭିଡ଼ିଓ ମାନେ ଦେଖସନ୍, ତ ମାନେ ଭିଡ଼ିଓରେ କହିଦେଲେ କାଣା ହେସି, ସମସ୍ତେ ଦେଖବେ, ଯଦି ସମସ୍ତେ ପଲେଇ ଆଇବେ ଆଉ ଆମର୍ ହେନ୍ତା ମାନେ ତିଆରି ନାଇଁ ଥିବା ଯେନ୍ତା କି ଖାନା ପିନାର, ତ ସେ ଟାଇମ୍ରେ ଯଦି କିଛି ଅସୁବିଧା ହେଇଯିବା, ତ ହେଥିର୍ଲାଗି ବୋଲିକିରି ମୁଇଁ ଭିଡ଼ିଓରେ ନା କହି। କାଁଜେ ବେଲେ ଲୋକ୍ ଏନ୍ତା ଫୋନ୍ କରାକରି ହେଇକିରି ଯେନ୍ତା ଲୋକ୍ କହେସନ୍, ତମେ ଜାନିଥିବ କି ଏତ୍କି ଲୋକ୍ ଆଏବେ କା କହିକିରି, ତାକର୍ ହିସାବରେ ସବୁ କିଛି ମାନେ କରାହେବା। ଯେତେବେଲେ ଆମେ ଭିଡ଼ିଓରେ କହେସୁଁ, ହେତ୍କି ବେଲେ ଆମେ ଜାନି ନାଇଁ ପାରୁଁ କି କିଏ ଆଏବା କିଏ ନାଇଁ ଇଟା। ତ ସେ ଟାଇମ୍ରେ ଯଦି ବେଶୀ ଲୋକ୍ ହେଇଯିବେ ବେଲେ ଖାନା ପିନାର ବ୍ୟବସ୍ଥା ଯଦି ଭଲ୍ସେ ନାଇଁ ଥିବା ବେଲେ ଟିକେ ଭଲ୍ ନାଇଁ ଲାଗିଥିତା। ତ ସେଥିର୍ଲାଗି ମୁଇଁ ଭିଡ଼ିଓରେ ଆଗରୁ ନାଇଁ କହି କି ଇ ତାରିଖ କି ସେ ତାରିଖ ଏ। ବାକି ହେନ୍ତା କିଛି ବି ଖରାପ୍ ଇଏ ନାଇଁ ଭାବବେ ଆପଣମାନେ କି ନାଇଁ କହେଲ ଦିଦି ଏନ୍ତା ବୋଲି। ଏନ୍ତା ବହୁତ୍ ଲୋକ୍ ବି ଥିଲେ ଯେନ୍ଟା କି କିନି ମୁଇଁ ଆମର୍ ଘରକେ ପଲେଇ ଆସ୍ଲା ପରେ, ଆଉ ଇଟା ମୁଇଁ ଯେନ୍ ଭଏସ୍ ଓଭର୍ ନାଇଁ ଦଉଛେଁ କେଁ, ଇଟା ମୁଇଁ ଆମର୍ ସରିଆକେ ମୁଇଁ ଆସ୍ଲିନ, ଆଉ ଇ ଭିଡ଼ିଓ ମାନେ ଇଟା ମୁଇଁ ପଛେ ଦଉଛେଁ ବୋଲିକରି ଆପଣମାନଙ୍କୁ ଲେଟ୍ରେ ମିଲୁଛେ, ନାଇଁ ତ ମୁଇଁ ସରିଆକେ ଆସ୍ଲା ପରେ ହିଁ ଭିଡ଼ିଓ ମାନଙ୍କୁ ଏଡ଼ିଟିଂ କରିପାରିଛେଁ। ତ ବସ୍, ଆଉ କେବେ ଆସ୍ଲି ସେଟା ବି କହିଦଉଛେଁ। ଇ ପିଠା ଖୁଆ ସରଲା 18 ତାରିଖ, ମୁଇଁ ଆସ୍ଲି 19 ତାରିଖ। ଆଉ ମୁଇଁ ଆସ୍ଲି ଅନୁ ଘରର୍ ସାଙ୍ଗେ, ଅନୁ ଘରର୍ ସାଙ୍ଗେ ବରଗଡ଼ ଆସ୍ଲି। ମହାରାଜ ମତେ ଗାଡ଼ି କରିକିରି ନେଇଯାଇଥିଲେ ବରଗଡ଼କେ। ଆମକୁ ଚେକଅପ୍ ବି କରାବାର୍ ଥିଲା, କାଁଜେ ବେଲେ ଆମର୍ 19 ତାରିଖକେ ମାସେ ପଡ଼୍ସି, ତ ଆମେ 19 ତାରିଖେ ମାନେ ଚେକଅପ୍ କରାଲୁ। ମାସେ ପଡ଼୍ସି ମାନେ ଡକ୍ଟର ନିକେ ଯିବାର୍ଟା। ତ 19 ତାରିଖେ ଆମେ ଚେକଅପ୍ କରାଲୁଁ, ଗଲା ଥର ବି କରିଥିଲୁଁ ଆଉ ଇଥର ବି। ତ ହେଥିର୍ଲାଗି ବୋଲିକିରି ମୁଇଁ ଆସ୍ବାର୍କେ ପଡ଼ଲା ବରଗଡ଼କେ। ତ ଅନୁ ଘରର୍ ସାଙ୍ଗେ ପଲେଇ ଆସିଲି, ଆଉ ତାର୍ ପରେ ଯାଇକିରି ମହାରାଜ ସାଙ୍ଗେ ମୁଇଁ ଦେଖାଲୁଁ ହେନ, ମାନେ ଯାହା ବି ଅଲ୍ଟ୍ରାସାଉଣ୍ଡ ଯେନ୍ଟା ବି ଥିସି ଆମର୍ ଚେକଅପ୍ରେ, ତ ସେଟା କଲୁଁ। ତାର୍ ପରେ ଯାଇକିରି ଆମେ ଘରକେ ଆସ୍ଲୁଁ। ଅନୁ ଆଉ ବରଗଡ଼ନୁ ପଲାଲେ ତାକର୍ ଘର୍, ଆଉ ବରଗଡ଼ନୁ ମହାରାଜ ଆଉ ମୁଇଁ କରି ଘରକେ ଆସ୍ଲୁଁ। ତ ବାସ୍, ଇଟା ମୋନାଲିସା ଦିଦି ଘରେ ସବୁ ଖାନା ପିନା ସବୁ ସରଲା। ତ ଇଟା ମୋନାଲିସା ଦିଦି ଘରେ ବାହାରୁଛନ୍ ଯିବାର୍ ଲାଗି। ପୁନ୍ ପୁନ୍ ଦିଦି, ମୋନାଲିସା ଦିଦି ସେଇଖିନି ଖାଇ ପିଇ କରି ପଲାଲେ ଘାଏ ଗଲା କି। ଆଉ ଯେନ୍ କାନ୍ତିପ୍ରିୟା ଦିଦି, ରୂପାଲି ଦିଦି ଯେନ୍ ଅଛନ୍, ଆଉ ଗୁଟେ ସେନ୍ ରୂପାଲି ପଣ୍ଡା, ସେ କିନି ଟିକେ ରାତିକା ଗଲେ, ରାତି ମାନେ 7, 7:30 ହେନ୍ତା। ତ ଚାଲୁନ୍ ଫିର୍ ଇ ଭିଡିଓକେ ଏଣ୍ଡ କର୍ମା, ଦେଖା ହେମା ନେକ୍ସଟ ଭିଡିଓରେ। ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ। ଟାଟା।